Hello friends, good morning. ଆଉ ଇଟା ସକାଲର୍ ଭିଉ ଏ, ସକାଲ ସକାଲ। ମୋର୍ ଭେନେଇ ଆସିଥିଲେ ବେଲେ ହେଟା ଆନି ଦେଇଛନ୍ ପଣସ୍, ଆମ୍, ଆଉ ଇଟା ଡାଲି ପଠେଇ ଦେଇଛେ ମୋର୍ ନାନୀ, ମୋର୍ ବଡ଼ ବାପାର୍ ଝିଅ ଏ, ମୋର୍ ନାନୀ, ବଡ଼ ନାନୀ, ସମସ୍ତଙ୍କର୍ନୁ ବଡ଼। ଆଉ ଇଟା ମାଖନ୍ ଶାଗ୍ ପଠେଇ ଦେଇଛେ, ହେଟା ବଡ଼ି ଦୁରା ପଠେଇ ଦେଇଛେ, ଚାଉଲ୍ ବଡ଼ି ଏ ଇଟା। ଆଉ ବନାମା କେଭେ ମାଖନ୍ ଶାଗ୍, ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆଉ ବହୁତ ସାରା ଜିନିଷ୍ ପଠେଇ ଦେଇଛେ, ଦେଖୁନ୍ ବଡ଼ି ହେଟା, ଆଉ ତୁନ୍ ଶାଗ୍ ବି ପଠେଇ ଦେଇଛେ ହେଟା। ଦେଖୁନ୍, ମାଖନ୍ ଗୁଟେ ପଠେଇ ଦେଇଛେ ଗୋଲଟା, ଜହ୍ନି ପଠେଇ ଦେଇଛେ, ଆଉ ଗୁଟେ କାଣା ପଠେଇ ଦେଇଥିଲା। ଇଟା ଡାଲି ବସେଇ ଦେନିନ ମୁଇଁ ଫ୍ରେଣ୍ଡ ମାନେ, ଆଉ ଭାତ ବି ବସେଇ ଦେନିନ। ହଲ୍ଦି ଟିକେ ଆଉ ନୁନ୍ ଟିକେ ପକେଇଦେମା ଡାଲିରେ। ମୁଇଁ କଢ଼େଇରେ ଡାଲି ବନଉଛେଁ ଇଟା, ମୁସୁରୀ ଦାଏଲ୍ ଏ। ତ କଢ଼େଇରେ ବସେଇ ଦେଇଛେଁ, ଜଲ୍ଦି ସିଝି ଯାଏସି। ଆଉ ତାୱା ବସେଇଛେଁ, ବେହେରା ଆଜ୍ଞା ଲାଗି ଚକେଲ୍ ବନାମା। ବେହେରା ଆଜ୍ଞାକେ ଇଟା ଅଟା ଚକେଲ୍ ମନ୍ ଲାଗୁଛେ ଖାଏବାର୍ ଲାଗି। 5-6 ଦିନ୍ ହେଲାନ ଡେଲି ଅଟା ଚକେଲ୍ ବନେଇ ଦଉଛେଁ। ଦୁଇଟା ନ ଖାଏସନ୍, ଚକେଲ୍ ଦୁଇଟା ପତ୍ଲା ପତ୍ଲା ପୁରା କରି ବନେଇଦେଲେ ଚା ସାଙ୍ଗେ ଖାଏସନ୍। ବେହେରା ଆଜ୍ଞା ସକାଲୁ ଚଟନି ଚୁଟନା ନି ପସନ୍ଦ କରନ୍, ଭାତ୍ ବି ହେଟା ଗାଲି ଦେନିନ। ଆଉ କେନ୍ତା ପତ୍ଲା ଚକେଲ୍ ଦେଖୁନ୍, ମସ୍ତ ପୁରା ଜାଲି ବାଗିର୍ ପତ୍ଲା ଚକେଲ୍। ଇଟା 2-4 ଦିନ୍ ହେଲାନ ବଢ଼ିଆ ଲାଗୁଛେ ଚକେଲ୍, ଅଟା ଚକେଲ୍ ବନେଇ ଦିଅ ବୋଲଛନ୍। ବେଲେ ବିରି ଚକେଲ୍ ନି ବନାବାର୍, ମତେ ଟିକେ କଫ କୁଫା ହେଇଯିବା ବୋଲି, ଆର୍ ବିରି ଚକେଲ୍ ବନାଲେ ମୁଇଁ ଟିକେ ଖାଇଦେସି ଜହ। ହେଥିର୍ ଲାଗି ତାହାକୁ ଅଟା ଚକେଲ୍ ଜଲ୍ଦି ବି ହେଇଯାଏସି ଆର୍ ଝଟପଟ୍ ଗୁଲି ଦେଲେ ବନି ଯାଏସି ବୋଲିକିରି ଇଟା ଅଟା ଚକେଲ୍ ବନେଇ ଦଉଛେଁ। ତ ଆମର୍ ଅଟା ଚକେଲ୍ ହଉଛେ ନ। ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍, ଫେର୍ ପଛେ କଥା ହେମା। Hello friends, good evening. ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି। ଆମେମାନେ ଭଲ୍ ଅଛୁ, ଖୁସ୍ ଅଛୁ। ଆଉ ଏଇଟା ସନ୍ଧ୍ୟା ଟାଇମ୍ ହେଲାନ, ଇଭିନିଂ ବେଲେ ବି ବନେ ଟାଇମ୍ ହେଲାନ। ବେହେରା ଆଜ୍ଞା ଆଇଲେନ, ଚା ବି ପିଇନୁନ ଆମେ ଦୁହି ଜଣ। ଆଉ ଚା ଚୁଆ ପିଇ ସାରନୁ, ଆଉ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବଲି। ଆଉ ଆଜି ଚିଲି କୋବି ବନାମା। ଚିଲି କୋବି ମୋର୍ ଷ୍ଟାଇଲ୍‌ରେ ପୁରା ସିମ୍ପୁଲ୍। ଯେନ୍ତା ଆମେ ଚିଲି କୋବି ଆପଣମାନଙ୍କର ସାଙ୍ଗେ ତାର୍ ଆଗରୁ ବି ଘାଏ ମୁଇଁ ସେୟାର କରିଛେଁ, ମୋର୍ ଭାଇବ ହାତର୍ ଚିଲି କୋବି ବହୁତ ବଢ଼ିଆ ବନାସନ୍ ମୋର୍ ଭାଇବ, ଟେଷ୍ଟି ପୁରା ୟମ୍ମି ଲାଗ୍ସି। ଆଉ ଆଜି ମୋର୍ ହାତର୍ ଚିଲି କୋବି ଦେଖମା, ହେଲ୍ଦି ଚିଲି କୋବି। ଇଟା ବେହେରା ଆଜ୍ଞାଙ୍କର ପ୍ରିୟ। ବେଲେ ଆମେ ପ୍ରାୟ ବନାସୁଁ, ବେହେରା ଆଜ୍ଞାଙ୍କୁ ଭଲ୍ ଲାଗ୍ସି। ବେଲେ ସବୁଦିନ ହେନ୍ତା ଛାନିକରି ବନାବେ ବେଲେ କେତେ ତେଲ୍ ଖାଏବେ, ହେଥିର୍ ଲାଗି ସିମ୍ପୁଲ୍ ଟେଷ୍ଟି ହେଲ୍ଦି ଚିଲି କୋବି ବନାମା। ନି ଛାନୁ ଆମେ ଆମର୍ କୁବିକେ ଆଉ ବନାମା। ଚାଲୁନ୍, ମୋର୍ ଷ୍ଟାଇଲ୍‌ରେ ବନାମା ଆମର୍ ଚିଲି କୋବି, କେନ୍ତା ଲାଗଲା ଯେ ଦେଖିବେ। ଇଟା କଢ଼େଇ ବସେଇ ଦେଇଥିଲି ନ, ଆଉ ପିଆଜ୍ ବଡ଼ ବଡ଼ କରି କାଟିକରି ପକେଇ ଦେଇଥିଲି, ଆଉ ହେଟା ଦୁଇଟା କ୍ୟାପ୍ସିକମ୍ ପକେଇ ଦେଇଛେଁ। ବେଶୀ ଫ୍ରାଏ ନି କରନ୍, ପୁରା ସିମ୍ପଲ୍ କରି ବନାମା। ଆଉ ଫୁଲକୁବିକେ ଟିକେ ପାଏନ୍ରେ ମୁଇଁ ଜଷ୍ଟ ବଏଲ୍ କରିଛେଁ, ଜହ ନି, 50% ବଏଲ୍ କରିଛେଁ, ଜହ ନି ସିଝେଇ। ଆଉ ଟମାଟୋ ପକାମା। ତାପରେ ଇଟା ଗୁଟେ ବଡ଼ ଟମାଟୋ ଦଉଛେଁ, ସସ୍ ଟିକେ ପକାମା ହେଥିର୍ ଲାଗି। ଆଉ ପୁରା ସିମ୍ପଲ୍ କରି ବନାମା। ଦେଖୁନ୍, 2 ଚାମଚ ତେଲ୍ରେ ଆମର୍ ଚିଲି କୁବି ରେଡ଼ି ହେଇଯିବା। ଆପଣମାନେ ଚାହେଲେ କୁବିକେ ଟିକେ ତେଲ୍ରେ ଭାଜି ଦେବେ। ଆମେ ହେଲ୍ଦିୟର୍ ଅପସନ୍ ବନଉଛୁଁ ବେଲେ ଆମେ କିଛି ନି କରବାର୍, ସିଝେଇ ଦେଇଛେଁ ମୁଇଁ, ଟିକେ ବଏଲ୍ କରିଦେଇଛେଁ। ଆଉ ହେଟା ତେଲ୍ ନେଇଗନି କଢ଼େଇରେ। ଆଉ ପିଆଜ୍ ଭାଜିଦେନି ପହେଲା, ତାପରେ କ୍ୟାପ୍ସିକମ୍ ଭାଜିଦେନି, କଞ୍ଚା କଞ୍ଚା ଥିବା, ଇଟା ତ ବେଶୀ ଭଜା ନି ଯାଏ। ତାପରେ ହେଟା ଟମାଟୋ ପକେଇଦେମା, ନୁନ୍ ଟିକେ ପକେଇଦେମା, ଆଉ ଟିକେ ଚିନି ପକାମା। ମୁଇଁ ଟମାଟୋ ସସ୍ ବି ଟିକେ ଆଡ଼୍ କରମି ତ, ହେଥିର୍ ଲାଗି ଚିନି ଜଷ୍ଟ ଟିକେ ପକେଇଛେଁ। ଆପଣମାନେ ଆଭଏଡ଼୍ କରବେ ବେଲେ ବି ଚଲବା। ତ ଆପଣମାନଙ୍କର ଇଚ୍ଛା ଏ। ଟମାଟୋ ସସ୍ ଟିକେ ପକାମା ଆମେ। ଇଟା ରେଡ଼୍ ଚିଲି ପାଉଡ଼ର ଟିକେ ପକେଇଦେନି, ଆଉ ହେଟା ମିଟ୍ ମସଲା ଟିକେ ପକଉଛୁଁ ଏଭରେଷ୍ଟର। ଆଉ ହେଟା ତିଖା ବାଲା ନି ସେ, ହେଟା ଆମର୍ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଏ। ତ ମୁଇଁ ତିଖା ବାଲା କେଭେ ୟୁଜ୍ ନି କରେ, କାଶ୍ମୀରୀ ୟୁଜ୍ କରସି। ତ ଦେଖୁନ୍, ଆମର୍ଟା ରେଡ଼ି ହେଇଯାଉଛେ ନ, ସୁନ୍ଦର ଦିଶୁଛେ। ଆଉ ଟିକେ ଫ୍ରାଏ କରିଦେମା ଏଟାକେ। ସବୁ କଞ୍ଚା କଞ୍ଚା ଥିବା, କିଛିକେ ବିଲଉନି, ଟମାଟୋକେ ବି ନି ବିଲଉ ଆମେ ବେଶୀ। ତାପରେ ଆମର୍ ଫୁଲକୁବି ଆଡ଼୍ କରିଦେମା। ଇତାର୍ ସାଙ୍ଗେ ଫୁଲକୁବିକେ ମିଶେଇ କରି 5-6 ମିନିଟ୍ କଷିଦେମା, ଯେନ୍ତାକି ଫୁଲକୁବି ପୁରା ସିଝିଯିବା। ଆଉ ଲାଷ୍ଟକେ ଆମେ ଆମର୍ ଟମାଟୋ ସସ୍ ଆଡ଼୍ କରିଦେମା। ବଢ଼ିଆ ଲାଗ୍ସି, ସିମ୍ପଲ୍ ହେଇକରି ପୁରା ଟେଷ୍ଟି ଲାଗ୍ସି। ଦେଖୁନ୍, ଇହାଦେ ଫୁଲକୁବିକେ ଆଡ଼୍ କରିଦେମା ଆଉ 4-5 ମିନିଟ୍ ତକ୍ ଫୁଲକୁବିକେ ତାର୍ ସାଙ୍ଗେ ମିଶେଇକରି କଷିଦେମା, ଯେନ୍ତାକି ଇ ସବୁ ମିଶିଯିବେ, ସବୁ ମସଲା ଏବଜର୍ବ କରିନେବା ଫୁଲକୁବି, ଆଉ ଟେଷ୍ଟି ଲାଗ୍ସି, ହେଲ୍ଦି ଟେଷ୍ଟି। ପ୍ରାୟ ବନାସି ମୁଇଁ ଇଟା 5 ଦିନେ 6 ଦିନେ ଥରେ ବେଲେ। କେତେ ଛାନିକରି ବନାବେ, ହେତିଲେ ମୁଇଁ ଏନ୍ତା ବନାସି ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଦେଖୁନ୍ ଆପଣମାନେ, କଣ୍ଟିନ୍ୟୁ କରୁନ୍ ଭିଡ଼ିଓ। ଲାଷ୍ଟକେ ହେଲା ହେଲା ବେଲକେ ଆମେ ଟମାଟୋ ସସ୍ ଟିକେ ଦେଇଦେମା ଆଉ ଧନିଆ ପତର୍ ଟିକେ ପକେଇଦେମା। ସରି ଫ୍ରେଣ୍ଡମାନେ, ମୁଇଁ ଟମାଟୋ ସସ୍ ଆଡ଼୍ କରବାରଟା କ୍ଲିପ୍ ମିସ୍ ହେଇଗଲା। ତ ଇନ ଟମାଟୋ ସସ୍ ଆଡ଼୍ କରିଥିନି, ତାପରେ ଫେର୍ ଘେ ଆଉ ଟିକେ ଧନିଆ ପତର୍ ହେଟା ପକେଇଦେନି। ରେଡ଼ି ହେଇଗଲା ଆମର୍ ଚିଲି କୁବି। ଇଆଡ଼େ ମୁଇଁ ରୁଟି ବି ବନେଇ ଦଉଛେଁ ନ, ଆଉ ଟାଇମ୍ ବି ହେଇଥିଲା ନ, ଖାଇବାର୍ ଟାଇମ୍ 9 ବାଜିଥିଲା ନ। କେନ୍ତା ସଫ୍ଟ ସଫ୍ଟ ରୁଟି ଦେଖୁନ୍, ବନେଇଦେମା ରୁଟି, ଖାଇଯିମା। ତାପରେ ଆପଣମାନଙ୍କୁ ଗୁଡ୍ ନାଇଟ୍। ଆମେ ଯାଏସୁଁ, ଖାନା ପିନା କର୍ମୁ। ଆପଣମାନେ ଖାଇଲେନ କି ନି ଯେ କମେଣ୍ଟ କରବେ ଆଉ ବତାବେ ମତେ। ଆପଣମାନେ ଲାଷ୍ଟ ତକ୍ ଭିଡ଼ିଓ ଏନ୍ଜୟ କରୁନ୍। Good night. ତ ଭିଡ଼ିଓ କେନ୍ତା ଲାଗଲା ବତାବେ ଫ୍ରେଣ୍ଡମାନେ। ଆଶା କରୁଛେଁ ଭଲ୍ ଲାଗିଥିବା ବୋଲି। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରବେ ଚ୍ୟାନେଲ୍କେ, ଆଉ ପାଖେ ଯେନ୍ ଘଣ୍ଟି ଥିସି ହେଟା ବଜେଇ ଦେବେ, ଆଉ ପୁରୁଣା ଭିଡ଼ିଓ ମାନେ ବି ଯିବେ ଦେଖିଦେବେ ଟିକେ, ଠିକ୍ ଅଛେ? ଆଉ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ ବହୁତ ସାରା ଧନ୍ୟବାଦ, thank you so much. ଫେର୍ ଗୁଟେ ନୂଆ ବ୍ଲଗ୍ରେ ଦେଖା ହେମା, ହେତ୍କି ବେଲେ ତକ୍ ବାଏ ବାଏ।